ହ୍ୟାଲୋ ଫ୍ରେଣ୍ଡସ୍, ଆପଣମାନକେ ସମସ୍ତଙ୍କୁ ଆମର୍ ଚ୍ୟାନେଲ୍କେ ବହୁତ ସାରା ୱେଲକମ୍। ଆମେ ଏଇଟା ସମସ୍ତେ ରେଡ଼ି ହେଇଗଲୁନ ଯିବାର୍ ଲାଗି। ଆଜି କିଛି ଏନ୍ତା ଦେଖବାର୍ ନାଇନ, ବସ୍ ଟିକେ ବୁଲି ବୁଲା କରି ଆସ୍ମୁ ବୋଲିକିରି ଭାବଲୁ। ଆଉ ଯେନ୍ମାନେ ଆମର୍ ଚ୍ୟାନେଲ୍କେ ନୂଆ ଆସିଛନ୍, ନୂଆ ଭିଜିଟ୍ କରିଛନ୍, ସେମାନକେ ଆମର୍ ଚ୍ୟାନେଲ୍କେ ବହୁତ ସାରା ୱେଲକମ୍। ନୂଆ ପୁରୁଣା ସମସ୍ତଙ୍କୁ ଆଜି ବ୍ଲଗ୍କେ ବହୁତ ସାରା ୱେଲକମ୍। ଆଜି ଅଛେ ସୀତା ଥାପ୍ ଆଉ ଲଙ୍କା ପୁଡ଼ି। ଯେନ୍ମାନେ ସବସ୍କ୍ରାଇବ୍ ନିହା କରନ୍, ପ୍ଲିଜ୍ ସବସ୍କ୍ରାଇବ୍ କରବେ। ସବସ୍କ୍ରାଇବ୍ କଲା ବେଲେ ସାଇଡ଼ର ବେଲ୍ ଆଇକନ୍କେ ପ୍ରେସ୍ କରବେ, ଯେନ୍ଥି ଦ୍ୱାରା ମୁଇଁ କିଛି ନୂଆ ଭିଡ଼ିଓ ଅପଲୋଡ଼ କଲେ ନୋଟିଫିକେସନ୍ ଯିବା, ଆପଣମାନେ ଜଲ୍ଦିନୁ ଦେଖିପାରବେ। ଆଉ ଚାଲୁନ୍, ବୁଲାବୁଲି କରି କରି ଆସ୍ମା। ଆଉ ମାନେ ଲଙ୍କା ପୁଡ଼ି ଲାଗି ଲଙ୍କା କେନେ ବନା ହେଇଛେ କାଣା, ସେଟା ବି ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କରୁଛେଁ। ବିଜଲି ମାରଲା। ଆରେ ଇ ବେଗ୍ କହୁଥିଲି ଆସ। ମା କେତେ ସରିଗଲାନ। ଶିମଲା ବାଲା ବେଗ୍। ଆରେ ରୋଶନ ପବନ ଖାଇକି ଯାଇଛି। ଲଙ୍କା ପୁଡ଼ି ହେବା। ସେ ଠିକ୍ ଅଛେ, ଗୋଟେ ଗିନ୍ଦୁରୁଥ ତମେ। ବାହୁଛନ୍। ଏଇଟା ଇଥି ଯିବେ ନି? ପୁରା ବେଲୁନ ଫେଲୁନ। ଲାଇଟ୍ ଲାଗିছে, ଜଣା ନି ପଡ଼ବା। ଲଙ୍କା ବନା ହେଇଛେ। ଏଇଟା ଲଙ୍କା ବନା ହେଇଛେ ସେଟା। ଲଙ୍କା ପୁଡ଼ି ଦେଖବ କି? ଲଙ୍କା ପୁଡ଼ି, ଲଙ୍କା ପୁଡ଼ି, 3 ବଜେ। ଷ୍ଟାର୍ଟ ନିହା ହୁଏ। ଇଆଡ଼େ ବୁଲି ଯାଇଛୁ, ମୁଇଁ ଟିକେ ଦେଖିଦେନୁ ବାସ୍। ଲଙ୍କା ପୁଡ଼ି ବିଷୟରେ କିଛି କହେବା? ମୁଇଁ କିଛି କହିବାକୁ ଯାଉଥିଲି ଯେ ଲଙ୍କା ପୁଡ଼ି ବିଷୟରେ। ଏ ରୋଶନ, ହେନେ ବରଗଛ ବନା ହଉଛି, ଖାଇବୁ କି? ବିଲକୁଲ ଟେଷ୍ଟ ନାଇଁ ନା। ଏଥିରେ ବିଲକୁଲ ଟେଷ୍ଟ ନାଇଁ ନା। ଏ ରୋଶନ, ବରଗଛ ବୋ। ବରଗଛ ବନାଉଛୁ ତୁଇ। ଲବଙ୍ଗଲତା ଖାଇ ଯାଉଛୁ ଫ୍ରେଣ୍ଡ। ଶସ୍ତା, ସୁନ୍ଦର, ମଜବୁତ ରେ। ନେ। ଏଇଟା ମଇଲା ହେଇଯିବ, ଏଇଟା ଥରେ ତ ମଇଲା ହେଇଯିବ। କାଣା ମିଠେଇ ଦେଖି যাব? ହଁ, ଶିବାନୀ ଲବଙ୍ଗଲତା ଖାଇବି କହୁଛେ, କାନ୍ଦୁଛି ଯେ କାନ୍ଦୁଛି ଯେ ଗଲା। ହଁ। କହୁଛେ ଆମେ ଘିନି ଯାଉଛୁ। ନି ଖା କହୁଛୁ ଯେ ନି ମାନଲା। ନି ଖା କହୁଛୁ ଯେ ନି ମାନବାର। ରାତ ବିକାଲ, ରାତ ବିକାଲ ଖାନି କହୁଛୁ ଯେ ସେ ବିଲକୁଲ ସେ ନି ମାନବାର। ଖାଇବି, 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 ଖାଇବି କରୁଛେ। ଦୁଇଟା ଲାଇନ କେ ଲାଇନ ମଢ଼ା ହଉଛେ, ବ୍ୟାକ୍ କ୍ୟାମେରା କରିକି ଦେଖାଉଛୁ। ଇଟା ହେଲେ ଖା, ପଇସାଟା ମୁଇଁ ଦେଇଦେବି, ତୋର ତ ନି ଲାଗେ। ଖେଜଲା ପୁରୀ। ଖେଜଲା। ପୁରୀ ପିଣିବି। ଏଟା ଟିକେ ବହୁତ ସୁନ୍ଦର ଅଛେ, ସେଟା ଟିକେ। ଜଗ ଜଗ କରୁଛେ ରେ, ପ୍ଲେନ୍ ହେଇଛେ। ନି ନ କେନା ବସବ? ଏଟା ଶିବାନୀ ଲାଗି ନେମା। କେନ୍ଟା ଏ ଶିବାନୀ, କେନ୍ଟା? ବାଜିଲେ, 2 ବାଜିଲେ। 2 ବାଜିଲେ, ଖୁଜେଇ। 2 ବାଜି ପୂଜା ହଉଛେ। ମାଉସୀ, ତମେ ଏପଟ କଣଟା କରିଛ? ଆମେ ଯେ ହଜିଗଲେ କହୁଛୁ। ଦୁକାନ ଦୁକାନ ଢୁଣି ହଉଛନ୍ ନା ବୋ ରୋଶନ? ହଁ। ଏରା ଖାଲି ଦୁକାନ ଦୁକାନ ଢୁଣି ହଉଛନ୍ କହୁଛେଁ। କାଣା ବଁଶୀ ବଜାଉ, ବଁଶୀଟେ ଘିନମା ତୋର୍ ଲାଗି? ବଇଁଶୀ ବଜେଇ ଦେବି। ସେକ୍ ପିଉଛେ, ସେକ୍, ଡେଲି ଗୁଟେ। ବଢି ଯାଉଛି। କୁଲଫି। ପହିଲେ କାଣା ଖାଇଲୁ? ସେକ୍। ବାଦାମ। ସେକ୍ ଖାଉଛେ। ଆଉ ଇଠାନେ ପୁରା ଏତ୍କି ଡଷ୍ଟ। ଇନେ ପାଉଡର ଲାଗେ। ପାଉଡର ମାଖିକିରି ଆସିନ୍ ଲାଗେ। ଇନେ ପାଉଡର ମିଲୁଛି। ଚାଲି ଚାଲି ଗଲା ବେଲେ ପାଉଡର ମାଖି ପକାବ କ। ରୋଜି ସେନ ଅର୍ଡର ଦେବାର ଲାଗି ଯାଇଛି। ଟୁପି ଗୁଟେ ଘିନତି ଯେ କାଇଁ ଟୁପି ଘିନି, ଟୁପି ତ ଗୁଟେ ପିନ୍ଧି ପକେଇଛେ ଗୁଟେ ଟୁପି। ଦାଦା ସାଙ୍ଗେ ବହୁତ ଦିନ ବାଦ ଭେଟ ଘାଟ। ଆମେ ବହୁତ ଦିନ ବାଦ, ବହୁତ ଆଗରୁ ଆମେ ଭାବୁଥିଲୁ କି ଭେଟ ହେମୁ, ଭେଟ ହେମୁ, ଏଇଟା ଫାଇନାଲି। ଫାଇନାଲି ଭେଟ ହେଇଛୁ ଆଉ। କେନୁ ରାନ୍ କହିଦିଅ। କହିନି ଲାଗେ। ଦାଦା ବଡ଼ଗାଁ ରାନ୍ଧ। ହଉ, ହଉ, ଠିକ୍ ଅଛି। ଦାଦାଟା ଆମର୍ ଭିଉଅର୍ ସବସ୍କ୍ରାଇବର୍ ଆନ୍, ଆମେ ତାଙ୍କେ ଆଗରୁ ନି ଜାନି, ୟୁଟ୍ୟୁବ୍ ଥ୍ରୁରୁ ହିଁ ଜାନିଛୁଁ, ଆଉ ସିଆଡ଼ୁ ହିଁ କଥାବାର୍ତ୍ତା ହେଇଛୁଁ। ଠିକ୍ ଅଛି, ଠିକ୍ ଅଛି। ସୀତା ଥାପ୍ ଲାଗି ଇଟା ହନୁମାନ ଯାଉଥିଲେ, ମାନେ ଯେନ୍ ସେ ସୀତା ନିକେ ଯିସନ୍, ସେ ମୁଦି ଯେନ୍ ଚିହ୍ନା ଦେସନ୍, ସେଇ ଜିନିଷଟା ନ। ବାକି ଏତ୍କି ବେଲେ ନା ବର୍ଷା ହେଲା ଆଉ ବହୁତ ଜୋର ପବନ ଧୁକା ବି ହଉଥିଲା, ତ ସମସ୍ତେ ହେଥିଲାଗି ଇଆଡ଼େ ସିଆଡ଼େ ହେଇଗଲେ। ଆଉ ଇତାର ପରେ ଲାଇଟ୍ ବି ପଲାଲା, ତ ଆମେ ଇତାର ପରେ ଆଉ କିଛି ବି ନି ଦେଖି ଇଟା ରିଟର୍ନ ହେଇଯାଉଥିଲୁ ଆମେ। ଆଉ ଯେନ୍ ଲଙ୍କା ପୁଡ଼ି ହେଲା, ସିଆଡ଼େ ତ ବିଲକୁଲ ବି ଯେଇ ନି ହେଲା, ଆଉ କାଏଁ ବର୍ଷା ହେଲା ତ ଆମେ ପଲେଇ ଆସ୍ଲୁ। ବାକି ଯେତ୍କି ବି କ୍ଲିପ୍ ମିଲିଛେ ମତେ, ମୁଇଁ ଏଡ୍ କରିଦେଇଛେ, ଆପଣମାନେ ଦେଖି ପକଉନ୍।